ହ୍ୟାଲୋ, ନମସ୍କାର। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଉ ମୁଇଁ ବହୁତ ଭଲ୍ ଅଛେଁ। ଇନଫ୍ୟାକ୍ଟ ଆମେ ସମସ୍ତେ ବହୁତ ଭଲ୍ ଅଛୁଁ। I Hope ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହଉଛେ ସଣ୍ଡେ। ଆଉ ସଣ୍ଡେରେ ଆପଣମାନେ କାଣା ସ୍ପେଶିଆଲ୍ କରସନ୍? ଆଉ ଆମ ଘରେ ତ ନନଭେଜ୍ ଟିକେ ହେସି ସଣ୍ଡେ ଦିନ। ଆଜିକା ହଉଛେ ଫେର୍ ମଟନ୍ ଝୋଲ୍। ଆଉ ସମସ୍ତେ ଖାଏସୁଁ, ସମସ୍ତେ ବେଲେ ଆମ ଘରେ ତ ଅଧା ଜଣ ଆଇଁଷ୍ ଖାଅନି, ଅଧା ଜଣ ଖାଏସୁଁ। ଆଉ ଆଜିକା ହେଥିଲାଗି ଟିକେ ମଟନ୍ ଆନବାକେ ତାର୍ ବାପାକେ କହିଛେଁ, ଆଉ ତାପରେ ରାନ୍ଧମି। ଆଉ କେନ୍ତା କରି ରାନ୍ଧମି ଆପଣମାନଙ୍କୁ ଦେଖାମି। ଆଉ ଆପଣମାନେ ଫେର୍ କେନ୍ତା କେନ୍ତା କରି ରାନ୍ଧସନ୍, ପ୍ଲିଜ୍ ମୋର୍ ସାଙ୍ଗେ ସେୟାର କରବେ। ତ ମୁଇଁ ଫେର୍ ସେନ୍ତା କରି ରାନ୍ଧବାର୍ ଲାଗି ଚେଷ୍ଟା କରମି। ଆଉ ଯଦି ମୋରଟା ଭଲ୍ ଲାଗ୍ବା ଆପଣମାନଙ୍କୁ ମୋର୍ ରେସିପି ଆଉ ବେଲେ ଆପଣମାନେ ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର ବି କରବେ, ସପୋର୍ଟ କରବେ। ଚାଲୁନ୍ ରାନ୍ଧମା ସ୍ପେଶିଆଲ୍ ମଟନ୍ ଝୋଲ। ଦେଖୁନ୍, କଢ଼େଇ ପୁରା ଗରମ ହେଇଗଲାନ, ଆଉ ମୁଇଁ ଏବେ ଏଇଟା ପକଉଛେଁ ସୋରଷୋ ତେଲ୍ ଟିକେ। ଆଲୁକେ ଟିକେ ଭାଜବାର୍ ଲାଗି ଟିକେ ସୋରଷୋ ତେଲ୍ ପକେଇଛେଁ ଏନ୍ତା। ଦେଖୁନ୍, ଆଲୁ ପୁରା ଟିକେ ଟିକେ ବ୍ରାଉନ୍ ହେଇ ଆସଲାନ, ଆଉ ଟିକେ ବ୍ରାଉନ୍ ହେଇଗଲା ପରେ ଏଟାକେ ସବୁକେ ମୁଇଁ ଉଲ୍ଟେଇ ଦଉଛେଁ। ଆଉ ତାର ଆର ସାଇଡ଼୍ରେ ଆଉ ଟିକେ ହେବା। ଏଟା ହେଇଗଲା ପରେ ତାକେ ଅଲଗା କାଢ଼ିକିରି ରଖିଦେମା। ଆଉ ତାପରେ ଆମେ ମସଲାକେ କଷମା। ଆପଣମାନେ କେନ୍ତା କେନ୍ତା କରି ରାନ୍ଧସନ୍, ଟିକେ ସଜେଷ୍ଟ କରବେ ପ୍ଲିଜ୍। ସମସ୍ତଙ୍କର ରନ୍ଧା ତ ସମାନ ନି ଥାଏ, ସବକର୍ ପ୍ରୋସେସ୍ ସମସ୍ତେ ଅଲଗା ଅଲଗା ହିସାବରେ ରାନ୍ଧସନ୍। ଆପଣମାନେ ବତାବେ ବି କେନ୍ତା ରାନ୍ଧସନ୍ ବେଲେ ମୁଇଁ ଫିର୍ ଥରେ ଟ୍ରାଏ କରମି ରାନ୍ଧବାର୍ ଲାଗି। କାଣା ଧରିଛ ଏଇଟା? କାଣା ହେଇଛ? ଭୂତ ହେଇଛ? ଭୂତ ହେଇଛ? ଏ ବଗୋ, ମତେ ଡର ଲାଗିଗଲା ରେ। ଭୂତ ହେଇଛ କେ? କାଣା ଧରିଛ? କାଣା ହେଟା? ନାଇଁ ଜାନି। ଏ ନାଇଁ, ସେ ଗୋ ବେଲ୍ ଧରିଛ। ବେଲ୍। ଦେଖୁନ୍, ଆଲୁ ପୁରା ହେଇଗଲା, ତାକେ ମୁଇଁ କାଢ଼ିକିରି ଏକ୍ସଟ୍ରା ରଖିଦଉଛେଁ। ତାପରେ ଆମେ ମସଲା କଷମା। ଦେଖୁନ୍, ଫାର୍ଷ୍ଟ ଦୁଇଟା ତେଜ୍ ପତର ଦେଇଦେଲି, ଆଉ ତେଜ୍ ପତର ଟିକେ ଭାଜି ଗଲେ ପିଆଜ ପକେଇଦେମି। ପିଆଜକେ ଟିକେ ଲାଲ୍ ହେଇକିରି ଭାଜି ହେଇଗଲେ ତାପରେ ମସଲା ଦେମା। ଦେଖୁନ୍ ଟିକେ ରନ୍ଧା ବଢ଼ା ଏଇଟା କାଣା କରବେ। ଦୁଇଟା ଆସିକିରି, ନାନୀ ତାକର୍ ଆଡ଼େ କାମ୍ କରୁଛନ୍, ମୁଇଁ ମୋର୍ ଆଡ଼େ କାମ୍ କରୁଛେଁ। ଆଉ ଆସିକିରି ଦୁଇ ଜଣ ସବୁ ପାଉଡର ଖୁଲି ଦେଇକିରି କେନ୍ତା କରିଛନ୍ ଦେଖୁନ୍। ଏ ଦୁଇଟାକେ ତ ଟୋଟାଲି ସମ୍ଭାଲି ଏକା ନି ହଉଛେ। ମାଖି ଦିଅ ପୁରା, ମାଖି ଦିଅ, ଆଉ ପୁରା ହେଇଯିବ। କାଣା ହେଇଛୁ? କାଣା ହେଇଛୁ ଏଟା? ଭୂତ ହେଇଛୁ? ହଁ, ଆମେ ନାଇଁ ଡରୁ ତତେ। ଆଉ ମାଖି ଦିଅ, ସବୁ ମାଖି ଦିଅ ତ। ମୁଇଁ ତ ଆଗରୁ ଆପଣମାନଙ୍କୁ କହିଛେ, ଆମର୍ ଘରେ ଆଇଁଷ ରାନ୍ଧିଲେ ବାହାରେ ରନ୍ଧା ହେସି, ହେଥିଲାଗି ଗୁଟେ ଗୁଟେ ଜିନିଷ୍ ସବୁ ବାହାରକେ ଦୁହାରିବାକେ ପଡ଼୍ସି। ଆଉ ଜାଗା ବି ଟିକେ ଠିକ୍ ରହେନି, ଆଜି ଖରା ହଉଛି, ହେଥିଲାଗି ଏଇଟା ସିଢ଼ି ତଲେ ଟିକେ ଛାଇ ହେଇଛେ ଯେ ରାନ୍ଧୁଛେ ମୁଇଁ ଇନ। ଏଟା କାଁ କରୁଛ? କାଁ କଲ ଏଟା? ଦେଖୁନ୍ ଟିକେ ଏଇଟା, ଫେର୍ ଟିକେ ପଲେଇ ଆସ୍ଲା କି ଦୁଇ ଲୋକ୍ ଆସ୍ଲେ, ଏଇଟା ଶାଗ୍ କିନି ଧୁଇବାର୍ ଲାଗି ଏଇଟା ବାଲ୍ଟିରେ ରଖା ହେଇଥିଲା, ସବୁ ଶାଗ୍କେ ଦେଖୁନ୍ କେନ୍ତା ଝିଟି ଦେଇଛନ୍ ଯେ। କେତେ ଦୁଷ୍ଟ ହଉଛନ୍ ଦୁଇଟା, ଦେଖୁନ୍ ଖାଲି ଏଇଟା। ଆଉ ଗୁଟେ କେନ୍ ଆଡ଼େ ପଲେଇଗଲା? ତୁଇ କାଁ କରୁଛୁ ବାବୁ? ହେଡି। କାଁ କରୁଛୁ ଏଇଟା? ହେଁ? ଶାଗ୍ କାଁ ହେଲା ଝିଟି ଦେଲ? କିଏ ଝିଟଲ ଶାଗ୍? ଏଇ, କାଁ କରୁଛୁ? ସତେ ତ ଏକା ଭୂତ ଏନ୍ତା ଦିଶୁଛୁ। ଦେଖୁନ୍, ଏଇଟା ପିଆଜ ହେଇ ଆସ୍ଲାନ, ଏତେ ଏକା ପିଆଜ ହେବା, ବେଶୀ ତାକେ ଲାଲ୍ ନାଇଁ କରୁଁ। ତାପରେ ଟିକେ ମିର୍ଚା ଆଉ ହଲ୍ଦିର ପାଉଡର ଟିକେ ପକେଇଦେମା, କାଏଁଯେ କି ମସଲା ଆଗରୁ ପକାଲେ ଟିକେ କଲର୍ ଭଲ୍ ଆଏସି। ଦେଖୁନ୍, ମସଲାର କଲର୍ କେତେ ସୁନ୍ଦର ହେଇ ଆସ୍ଲାନ। ଆଉ ଏବେ ଟିକେ ମୁଇଁ ଇନ ଆଡ଼୍ କରିଦେମି ଟିକେ ଜୟଗୁରୁ ପାଉଡ଼ର, ଆଉ ତାପରେ ମିଟ୍ ମସଲା। ମା। ଓ। ଶାଗକେ ରୁକି ଦେମି। ମାଡ଼ ଖାଇବ ଜୋର। ଏଟାକେ ଭଲସେ ମିକ୍ସ କରିଦେମା। ଦେଖୁନ୍, ମସଲା ଅଲମୋଷ୍ଟ ପୁରା ରେଡ଼ି ହେଇ ଆସ୍ଲାନ, ଆଉ କଢ଼େଇରୁ ଛାଡ଼ି ଆସ୍ଲାନ ଦେଖୁନ୍ ଟିକେ ଟିକେ। ଆଉ ଜଷ୍ଟ ଟିକେ 3-4 ମିନିଟ୍ ଟିକେ ଆଉ ଟିକେ କଷିଦେଲା ପରେ ତାପରେ ଏବେ ଆଉ ମାଂସକେ ଲଗେଇଦେମା ଏଥିରେ। ଦେଖୁନ୍, ଏଇଟା ମସଲା ପୁରା ହେଇଗଲାନ ରେଡ଼ି। ଆଉ ଆମେ ଏଇଟା ମାଂସକେ ପୁରା ସଫା କରି ଧୁଇକିନା ରଖିଛେଁ, ଆଉ ଏଟାକେ ସିଧା ପକେଇଦେମା। ଏଟାକେ ଭଲ୍ କରି ଟିକେ କଷିଦେମା। ଟିକେ କଷି ହେଇ ସାରିଲା ପରେ ଲୁଣ୍ ପକେଇଦେବେ। ତାର୍ ପାଏନ୍ ବାହାରି ଯିବା ଆଉ ଆପେ ଆପେ କଷି ହେଇଯିବା ତାର୍ ପାଏନ୍ରେ ଏକା। ଆମେ ଢାଙ୍କିଦେମା ଆଉ କେତେବେଲ୍ ଲାଗି ଟିକେ ଛାଡ଼ିଦେମା। ଦେଖୁନ୍, ମଝିରେ ଟିକେ ଟିକେ ତାକେ ଆପଣ ଭଲସେ ଟିକେ ଟିକେ କଷି ଦଉଥିବେ, ହେଲେ ଜାନିପାରବେ ତାର୍ ବତର୍ କେନ୍ତା ଠିକ୍ ହେଲା କି ନି ଯେ। ମଟନ୍ ଟିକେ ଯଦି ଭଲସେ କଷି ହେଇଯିବା ବେଲେ, ତାପରେ ଇନ ଆଲୁକେ ବି ଆଡ଼୍ କରିଦେବେ। ଆମର୍ ଘରେ ବାପାର୍ ଟିକେ ଆଲୁ ପ୍ରିୟ ମଟନ୍ରେ, ହେଥିର୍ଲାଗି ଟିକେ ଆଲୁ ପକାସୁଁ ଆମେ। ଦେଖୁନ୍, କଢ଼େଇରେ ଟିକେ ମଟନ୍ ଟିକେ ବଡ଼ ବଡ଼ ପିସ୍ ଥିଲା ଆଉ ଟିକେ ଟାଇମ୍ ଲାଗ୍ବା, ହେଥିର୍ଲାଗି ବୋଲିକିନା ମୁଇଁ ପ୍ରେସର୍ କୁକର୍କେ ଟ୍ରାନ୍ସଫର୍ କରିଦେଲି। ଆଉ ଏଥିରେ ତିନି ଚାରିଟା ସିଟି ମରିଦେଲା ପରେ ଆରାମସେ ହେଇଯିବା ଏଇଟା ଇଜିଲି। ଦେଖୁନ୍, ମଟନ୍ ପୁରା ଫୁଟି ଗଲାନ, ଆଉ ଏଇଟା ସିଝି ବି ଗଲାନ ପୁରା। ଚାରିଟା ସିଟିରେ ପୁରା ମସ୍ତ ସିଝି ଯାଇଛେ। ଆଉ ତାର୍ ଝୋଲ୍ର କ୍ୱାଲିଟି ବି ବହୁତ ବଢ଼ିଆ ଅଛେ। ଆଉ ତାପରେ ଟିକେ ଧନିଆ ପତର୍ ଦେଇ ଦେଇକିନା ଗ୍ୟାସ୍କେ ଅଫ୍ କରିଦେମା। ରେଡ଼ି ମଟନ୍ ଝୋଲ, ସଣ୍ଡେ ସ୍ପେଶାଲ୍ ମଟନ୍ ଝୋଲ ରେଡ଼ି। ଦେଖୁନ୍, ଫାଇନାଲି ମୋର୍ ମଟନ୍ ରେଡ଼ି ହେଇଗଲା। ଆଉ ଟିକେ ଝୋଲ୍ ଅଛି, ମଟନ୍ରେ ଟିକେ ଝୋଲ୍ ଥିଲେ ଭଲ୍ ଲାଗ୍ସି। ଆଉ ଦେଖୁନ୍ ଟିକେ ଚେକ୍ କରି। ହେଇଗଲା, ପୁରା ହେଇଯାଇଛେ ମଟନ୍। ଆଲୁ ବି ବଢ଼ିଆ ସିଝିଛେ, ମଟନ୍ ବି ବଢ଼ିଆ ସିଝିଛେ। ତାପରେ ଖାଇବାର୍ ଲାଗି ରେଡ଼ି ହେଇଯିବାର କଥା। ତ ଆପଣମାନଙ୍କୁ ମୁଇଁ ମଟନ୍ ରାନ୍ଧିକିରି ଦେଖାଲି, ଆଉ ବାବୁର ବାପାକେ ଟିକେ ଟେଷ୍ଟ ବି କରାଲି, ଭଲ୍ ଲାଗୁଛେ ବୋଇଲେ ଆର୍ କହିଲେ। ଆଉ ଯଦି ଭଲ୍ ଲାଗଲା ବେଲେ କହେବେ, କମେଣ୍ଟ କରବେ। ଆପଣମାନେ କେନ୍ତା ରାନ୍ଧସନ୍ ଫେର୍ ମତେ କହେବେ। ଆଉ ଆଜି ତ କିଛି ନୂଆ ଭ୍ଲଗ୍ ଏନ୍ତା ନିନ ମୋର୍ ପାଖେ, ତ ଆଜି ଏତ୍କି ଆପଣମାନଙ୍କର ଲାଗି। ବାଏ।